ସୋ ଫାଇନାଲି ଆମକୁ ମାନକୁ 1 ଘଣ୍ଟା ପରେ ଏଖା ଗାଡ଼ି ମିଲଲା, ଆର୍ ଏ ଗାଡ଼ି ବାଲା ବି ଆମର୍ ଜାନ୍ ପହଚାନ୍ ବାଲା ଥିଲା, ତ ଆମକୁ ନେଇକରି ଗଲା। ଆର୍ ଇଆଡ଼କେ ଦେଖ କେତେ ଭଲ୍ ନଜାରା ଦିଶଛେ, କାଏଁ ଯେ କି ଇଆଡ଼କେ ଟିକେ ବର୍ଷା ବି ହଉଥିଲା, ଆମର୍ ସାଇଡ୍ କେ ନାଇଁ ହଉଥେ। ଆର୍ ଟିକେ ଇଆଡ଼କେ ପୁରା ଗାଡ଼ି ମଟର ଯେତେ ବି ଅଛେ ସବ୍ ଭାଏଁ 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 ଚଲୁଛେ, ସାଏଁ ସାଏଁ। ବର୍ଷା ବି ହଉଥିଲା, ଗଲି ଚକ୍କେ ଆମେ ପହଞ୍ଚିଲୁ। ପହଞ୍ଚିଲା ପରେ ଦେଖଲୁ କଲେଜ୍ ବାଲେ ମାନେ ସବ୍ ଟକାଟକ୍ ଯାଉଛନ୍। ଆର୍ ଇଟା କେନ୍ କଚରା ଗଦା ବଟକେ ମକେ ଆନଲା ରେ ବଇନନି। ଇଆଡ଼କେ ମୁଇଁ ଆସ୍ଲି, ଆର୍ ଆସ୍ଲା ପରେ ଇଆଡ଼କେ ପୁରା ବର୍ଷା ଚାଲୁ ହେଇଗଲା, ଆର୍ ଭିଜି ଭିଜି ବି ଆମେ ଗଲୁ। ଆର୍ ଗଲା ପରେ ଦେଖ ମଝିରେ କାଣା ହେଲା ଯେ ଟିକେ ଦେଖବ ଖାଲି। କାଣା ଗୁଟେ ଦେଖବାକେ ମିଲଲା ଯେ ତୁମର୍ ଆଖି ପୁରା ଝିଲମିଲେଇ ଗଲାନ ରେ ବୁଆ। ଏତେ ଦୂର ଟାୱାର ଖମ୍ବାକେ ଦେଖିକରି ଚଷମା ଲଗେଇକରି ବି ମୋର୍ ଆଖି ପୁରା ଝିଲମିଲେଇ ଗଲା। ତାପରେ ମୁଇଁ ପୁରା ରୋଡ୍ ରାସ୍ତା ଇଟା କାଣା ନଦୀ ଫଦି ପାର୍ କରି କରି ଗଲି। ନଦୀ ଏନ୍ତା ଏଖା ବହୁଥିଲା ପାନି। ବ୍ୟାକ୍କେ ସମଲା ପରେ ଦେଖୁଛେ ଯେ ଲୋକ୍ ଖାଲି ଚାର୍ ପାଞ୍ଚଟା ଅଛନ୍ ନେ। ମୁଇଁ ଭାବୁଥିଲି ବେଶୀ ଥିବେ। ତାପରେ ଆମେ ଆସ୍ଲୁ ଗୁପଚୁପ୍ ଖାଇବାର୍ ଲାଗି, କାଏଁ ଯେ କି ବଙ୍ଗୋମୁଣ୍ଡା ଆସ୍ମୁ ଆର୍ ବିନା ଗୁପଚୁପ୍ ଖାଇକରି ଯିମୁ, ଏନ୍ତା ତ ହେଇ ଏଖା ନି ପାରେ। ଆର୍ ଟୁକେଲ୍ ମାନକର୍ ଲାଗି ଇଟା ଖାସ୍ କଥା ଏ, ପିଲାମାନେ ତ ନାଇଁ ବି ଖାଇଲେ ଚଲସି। Bye bye.